ଆସିକିନା ଆର୍ ଘର ଭିତରେ ଥିଲା। ନମସ୍ତେ। ଆଜ୍ଞା, ଇ ଯେନ୍ ସାପଟା କେତେବେଲେ ଦେଖିଲେ? କାଲି ସକାଲୁ। କାଲି ସକାଲୁ। ହଁ। କାଲି ସକାଲୁ ସେ ସାପ୍ ଦେଖଲୁ ଯେ ଘରେ ଅଛେ ସେ ସାପ୍। ଆମେ ବୁଢ଼ୀ ଗୁଟେ ଦେଖଲା ଯେ ବୋଇଲୁ, ସାପ୍ ଦେଖଲି ବୋଇଲା। ସା, ଇ ବୁଢ଼ୀ ସାପ୍ ଦେଖା ପଉଛେ ନେ, ତାର୍ ଆଁଖେ ଦିଶୁଛେ ଯେ, ଆମର୍ ଆଁଖେ ଯେ ନାଇଁ ଦିଶବାର୍ ଆରୁ ବୋଇଲୁ। ବୁଢ଼ୀକେ ଉପାସ୍ କଲୁ ଆର୍ 2 ଦିନ ତକ୍ ତୁମ୍ ପଲୁ। ତୁମ୍ ପରି ସାରଲା କେ ତ ଆର୍ ଦିନେ ଆସୁଛେ ରେ ବୁଆ, ନାଚି ନାଚି। କାଲି ରାତି। କାଲି ରାତି। ଶୁକ୍ରବାର ଦିନେ, ମଙ୍ଗଳବାର ଦିନେ ଦେଖଲୁ ଯେ ନାଇଁ ହେଲା। ବୁଧବାର, ଗୁରୁବାର, ଶୁକ୍ରବାର ଦିନ ତ ବାହାରି ଆସୁଛେ। ବାହାରି ଆସବା କେ ଦେଖଲେ ମୋର୍ ନାତେନ୍, ମୋର୍ ବହ ସବୁ ଦେଖଲେ, ବେଲକେ ତ ଏ ବୁଆ, ସାପ୍ ଦେଖଲୁ ବୋଲା, କେନ୍ ଲଗେ ଦେଖଲ? ନାଇଁ, ଇ ଲଗେ। ସାପଟା ଯେତେବେଲେ ଦେଖଲ, ଚିହ୍ନି ପାରଲ କେ କାଁ ସାପ୍ ବୋଲେ? ନାଇଁ ଚିହ୍ନି, ସାପଟା ଦେଖଲୁ, ନାଇଁ ଚିହ୍ନି ପାରି। ନାଗ ସାପ୍ ଏଖା ଏନ୍ତା ଥିସି କେରେ ବୋଇଲୁ। ତ ଆଜ୍ଞା, ସାପ୍ କେ ଦେଖିକି ଚିହ୍ନି ନାଇଁ ପାରଲେ। କାଏଁ ଥିଲେ ଟିକେ ରାତ୍ ହେଇଥିଲା। ହଁ, ରାତି। ତ ହଁ, ତ ସକାଲେ ଦେଖିକରି ଚିହ୍ନଲେ ଆଉର୍ ଏଟା ମତେ ଫୋନ କଲେ, ମୁଇଁ 12 ବଜେ ଆର୍ ଫୋନ କଲା। ରାତି ଆର୍ ଫୋନ କଲୁ, ରାତି ଫୋନ କଲେ ହଳଦୀ ପୁଡ଼ା ଭାଗି ଗଲା ସେ। ହଁ, ହଁ। ଭାଗି ଗଲା, ରାତି ଆର୍ କେତେ ବେଲେ କାଲି ରାତିରୁ ଆସିକରି ବୁଲୁଥିଲା। ବୁଲୁଥିଲା। ଫିର୍ 12 ବଜେ ହଟା ରାତି ଆର୍ ହେଟା ଗଲା, ହେଥିର୍ ଲାଗି ଆର୍ ଫୋନ କଲୁ। ହଁ, ତ ମୁଇଁ ଆଜ୍ଞା କାଲି ରାତି ଆସିଥିଲି। ତ କାଲି ରାତି ସାପ୍ କେ ଖୋଜା ଖୋଜି କଲୁ, ସାପ୍ ନାଇଁ ମିଲଲା। ତ ଆଜ୍ଞା ମତେ ଖୁସିରେ କୁକୁଡ଼ା ଗୋଟେ ଦେଲେ, ଆରୁ ମତେ 100 ଟଙ୍କା ଦେଲେ ଯେ ମୁଇଁ ଗାଡ଼ିରେ ପେଟ୍ରୋଲ ଭରଲି। ବାହାରିଥିଲା। ତ ଯେନେ ସେନ ଗନୁ, ଯେନ୍ତା ପହଞ୍ଚିନୁ ସେମାନେ କହିଲେ, ସାପ୍ ପଲେଇଗଲାନ ବୋଲେ, ଭାଗିଗଲାନ ବୋଲେ। ତ ସେମାନେ ଏଟା, ଦେଖ, ଏଟା କୁକୁଡ଼ା ଗୋଟେ ଦେଇଛନ୍ ଏଟା, ଆରୁ 100 ଟଙ୍କା ଦେଲେ ପେଟ୍ରୋଲ ଭରବାର୍ଟା। ଏ କୁକୁଡ଼ାଟେ ଦେଇଛନ୍ ଏଟା। ତ କାଣା କରାଯିବା? ଏବେ ତ ଆମର ଶ୍ରାବଣ ଚାଲିଛେ। ଏ କୁକୁଡ଼ାଟେ ଦେଇଛନ୍। ଇଟା ପେଠିଟେ ଦେଇଛନ୍, ଫିମେଲ। ତ କମେଣ୍ଟରେ କୁହ କାଣା କର୍ମା। ଇଟା ଗଞ୍ଜା କି କୁକୁଡ଼ାଟେ କହୁନ୍। ଆମର ତ ଇଟା ଶ୍ରାବଣ ଚାଲିଛେ, ଶ୍ରାବଣରେ ତ ଟିକେ ନାଇଁ ଚଲବେ। ଇଟା ସକାଲେ ଫେର୍ ଇଟା ଆସ୍ନେ ଇଟା, ଆର୍ ସାପ୍ କେ ଧରିକରି ଇଟା ମୁଇଁ ଭରି ସାରିଲିନ ଇଟା। ଏ ଦିନକିଆ ରାସ୍ତା କଲେ ନାଇଁ ହୁଏ ନା। ହଏ, ହଏ। କେବେ ଆର୍ ଦରକାର ପଡଲେ ନାଇଁ ପଇସା ଥିଲେ ଆର୍ ଗଲେ ସେ ଘରେ ଫୋନ କରିଛେ ବୋଲେ ଆର୍ ହେ ଘରେ ତ ଆଜ୍ଞା, ପଇସା ତ ନାଇଁ। ଇଟା ଗୋଟେ କହୁନ୍ ଯେ ସାପ୍ କେ କେନ୍ତା କରି ଧରା ହେଲା? ମୁଇଁ କେନ୍ତା ଧରଲି ସାପ୍ କେ? ଜାଲ କେ ତମେ ଯେନ୍ତା ଆମେ କୁମନା ନି ଟେକ୍ସି ମେ, ଏନ୍ତା କୁମନା ଭିତରେ ସମଲା। ବୋଇଲେ ନିଜେ ଆସଲା କି? ନାଇଁ, ନାଇଁ, ନିଜେ ସମଲା ନାଇଁ। ନିଜେ ଆସିକି ଢୁକି ଗଲା। ନିଜେ ଆସଲା, ସମଲା ନାଇଁ। ତ ସାପଟା ନିଜେ ଆସିକରି ସେ କପଡ଼ା ବେଗରେ ପଶିଗଲା ଜାଲିରେ, ଆରୁ କିଛି ଆମକୁ ଧରବାକେ ନାଇଁ ପଡ଼େ। ନାଇଁ ପଡ଼େ। ହଁ, ତ ପୁରା ସୁରକ୍ଷିତ ଭାବରେ ସାପ ଅଛେ। ଆର୍ ତାକେ ନେଇକରି ଜଙ୍ଗଲରେ ଛାଡ଼ିଦେମୁ। ଛାଡ଼ିଦେମୁ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଧନ୍ୟବାଦ ପୁତା। ଠିକ୍ ଅଛି ଆଜ୍ଞା। ହଁ, ଯା ବୁଆ ଯା। ହଁ ଗୋ।